ଦର୍ଶକ ବନ୍ଧୁ, ଜୁହାର। ଆରୁ ଆମେ ମାନେ ଭଲ୍ ଅଛୁଁ, ଆପଣ ମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ଆଜି ପ୍ରୋଗ୍ରାମ ଯାଉଛୁଁ, କେନେ ଯିମା କି ଦାଦା? ଇ ଆମର୍ ସିନ୍ଧେକେଲା ପାଖେ କୁଲ୍ଲୁଭଟା। ସିନ୍ଧେକେଲା ପାଖେ। କୁଲ୍ଲୁପଡ଼ା କି କୁଲ୍ଲୁଭଟା ଯେ। କୁଲ୍ଲୁପଡ଼ା କି କୁଲ୍ଲୁଭଟା ଯେ, ଗାଁ ନା ଟିକେ ପାସରି ଦଉଛନ୍। ଆରୁ ହେନକ ଯାଉଛୁଁ ପ୍ରୋଗ୍ରାମ ସାର୍। ଆର୍ ଆସୁନ୍, ଆମର୍ ଯେତେ ବି ମା ବାସନ ଦେବୀକେ ପ୍ୟାର କରୁଥିବା ଆମର୍ ଭାଇମାନେ, ଆସୁନ୍ ସେନକୁ, ଆଜି ଡୋଣ୍ ଦେଖମା ସେନେ, ଆରୁ ଭଲସେ ମଜା ମଜଲିସ୍ କର୍ମା, ଯାହା ଜାନମା ଡୋଣ୍ କର୍ମା ଆଜ୍ଞା ମାନେ। ଆରୁ ସେ ଜାଗାକେ ଆସୁନ୍। ଆରୁ ଟୁନୁ ଆଜ୍ଞା ପଦେ କହେବେ। ଆଁ? ଟୁନୁ ଆଜ୍ଞା। ଆମର୍ ଟୁନୁ ଆଜ୍ଞା ଟିକେ କହେବେ। ଟୁନୁ ଆଜ୍ଞା, ପଦେ କହିଦେ। ହଁ, ପ୍ରିୟ ଦର୍ଶକ ବନ୍ଧୁ, ଆରୁ ଇଟା ପ୍ରୋଗ୍ରାମ ଦୁବଲାରେ ସାରିକରି ଇଟା ଖାନା ପିନା କରି କରି ଆମର୍ ନିଜର୍ ଘରନେ ଇଟା ବାହାରୁଛୁଁ। ବର୍ତ୍ତମାନ ଇଟା ବାହାରି ସାରିଲୁନ। ଆରୁ ସିନ୍ଧେକେଲା ପାସେ କାଁ ଗାଁ ଆଜ୍ଞା? କୁଲ୍ଲୁଭଟା। କୁଲ୍ଲୁଭଟା ପ୍ରୋଗ୍ରାମ ଯାଉଛୁଁ। ଯେତେ ବି ପାଖେ ଆଖେ ଆମର୍ ଦର୍ଶକ ମାନେ ଥିବେ, ଆଜି ଆସନ୍ ସେନକେ, ଏନ୍ଜୟ କର୍ମା, ମୌଜ କର୍ମା, ମସ୍ତି କର୍ମା। ଆର୍ ଫୁଲ୍, ମାନେ ଫୁଲ୍ ଧମାକାରେ ଆଜି ଡୋଣ୍ ଦେଖମା। ଆରୁ ମଣ୍ଟୁ ଦାଦା ଟିକେ କହେବେ। ହାଏ ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଆସନ୍ କୁଲ୍ଲୁଭଟା, ସେନ ମଜା କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା, ଭଲସେ ପ୍ୟାର ଦେଇଥିବ ଏନ୍ତା। ଆର୍ ମୋର୍ ବୋହୂ ଟିକେ କହେବେ। ବୋହୂ ଶୋଇଲା। ହରପଦର ଜନନୀ, ଟିକେ କହିଦିଅ। କାଁ ଲାଜଉଛ ରେ? ଜ୍ୟୋତି ବାବୁ। ନମସ୍କାର ଆଜ୍ଞା, ମୁଇଁ ଆପଣଙ୍କର ଜ୍ୟୋତି ରାଧା, ବାସନ ଦେବୀ ଦଣ୍ଡ ନୃତ୍ୟରେ ରାଧା ଭୂମିକାରେ ଅଭିନୟ କରସି ମୁଇଁ। ଆଉ ଆପଣମାନେ ଆଜି ଆସୁନ୍ କୁଲ୍ଲୁପଡ଼ା କି କୁଲ୍ଲୁଭଟା, କ୍ଲିୟର ସଠିକ୍ ଆନ୍ସରଟା ନାଇଁ ପାଇପାରନୁ। ଆପଣମାନେ ଏକା ସିନ୍ଧେକେଲା ଏରିଆକେ ପହଞ୍ଚିବେ, ପଚରିଦେଲେ ଆପଣମାନେ ଜାନିପାରବେ ଅପଡେଟଟା କେନ୍ ଜାଗାରେ ହଉଛି ଆକ୍ଚୁଆଲି କ୍ଲିୟରଟା। କୁଲ୍ଲୁଭଟା। ଆଉ ଆଖର ପାଖର ଯେତେ ଦର୍ଶକ ବନ୍ଧୁମାନେ ବି ଆମକୁ ଭଲ ପାଉଥିବା, ସେୟାର କରୁଥିବା, ଆପଣମାନଙ୍କର ଆଶୀର୍ବାଦ ଯେତେ ବି ଅଛେ ପହଞ୍ଚୁ, ବହୁତ ଭଲ ଲାଗ୍ବା ପ୍ରୋଗ୍ରାମ ବୋଲି ମୋର ଆଶା ବିଶ୍ୱାସ। ନମସ୍କାର। ଆରୁ ଆମର ହର୍ତ୍ତା କର୍ତ୍ତା ଦେବ ବିଧାତା ଯେ ଟିକେ କହେବେ। ଆଜ୍ଞା, ଟିକେ କହୁନ୍। ନମସ୍କାର ମୋର ଦର୍ଶକ ବନ୍ଧୁ। ଔର୍ ଆଜି ଆମେ ସିନ୍ଧେକେଲା ପାଖେ କୁଲ୍ଲୁଭଟା ଗାଁକେ ଯାଉଛୁଁ। ଆର୍ ଯେତେ ବି ମୋର୍ ସିନ୍ଧେକେଲା ଅଞ୍ଚଳ ଭାଇମାନେ ଅଛ, ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆଉ ଆଜି କାଣା କି ଡାବର୍ ନାଇଁ ଯେ ଆଜ୍ଞା, ମୁଇଁ ତ ଦିନେ ଦୁଇ ଦିନ ଚଲେଇ ଦେସି। ଆଉ ବଡ଼ଖା ବାବୁ ଅଛନ୍ ଆମର, ଟିକେ କହେବେ। ହଁ, ଦେଖ, ଛୁଆ ଦିନୁ ଟିକେ ହ୍ୟାଣ୍ଡସମ୍ ଟା ମାନେ। ଟିକେ କହିଦିଅ ଟିକେ ବାବୁ। ନାଇଁ ବାବା। ଟିକେ କହିଦିଅ। ଠିକ୍ ଅଛେ ଦର୍ଶକ ବନ୍ଧୁ, ଆସ, କୁଲ୍ଲୁଭଟା ଗାଁକେ ଆସ।